ଆରେ ଶୁନ୍, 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 ଶୁନ୍ ଆଗୋ ଶୁନ୍। କାଁ? କାଇଁ ଯାଉଛୁ? ଭୋଟ ଦେଇ ଯାଉଛେଁ। ହେଟା ମୁଇଁ କହୁଛେଁ, ଭୋଟ ଦେଇ ଯାଉଛୁ ବୋଲେ, ମତେ ବି ନେଇ ଜାନେ ଯେ। ଆଉ ରହ ବୋ, ପହଲା ମୁଇଁ ଯାଏସି, ଦେଖି ଦୁଖା କେ ଆଏସି, ଭିଡ ଭାଡ ଅଛନ୍, କାଣା ଅଛନ୍, କେନ୍ତା ଅଛନ୍। ଏ ବାବୁ, ସକାଲୁ ସକାଲୁ ଭୋଟଟା ଦେଇଦେଲେ ଆମର ତାର ମାନେ ଦାୟିତ୍ୱଟା ଯିବା, ବୁଝୁନି କେନ୍ତା ତୁଇ? ବାପରେ, ତୋର ଭୋଟ ହେଲେ ଯାଇକରି ସରକାର ବନବା। ପୁରା ତନ୍ଦ୍ରେଇ ଯାଉଛୁ ବୋ। ଶୁନ୍ ତ, ଅବା ଯାଉଛୁ ବା, ସାଙ୍ଗେ ନେଇଗଲେ ନା। ହଁ ବା, ଆରେ, ବୁଢା ଗୁଟେ ଖାଲି ଭୋଟ ଦେଲେ ଯେନ୍ତା ପୁରା ଜିତି ଯାଉଛନ୍। ବାପରେ, ପୁରା କାମ ମାନେ ମୁଡକୁଟି ହେଇଯାଉଛେ। ଆଘର ବାକି ମୁଇଁ ଚାଲି ବୁଲି ପାରୁଥିଲି ବୋଲେ ଇଟାକେ ମୁଇଁ ଖୁସାମତ କରୁଛି କାଁ ରେ? ଏ ଦା, ଜୁହାର ବୋ। ଜୁହାର, ଜୁହାର। ଅବା, ଆ ଦା। କାଁ ବୋଲଛୁ? କାହିଁ ଯାଉଛୁ? ଭୋଟ ଦେଇ। ମତେ ବି ସାଙ୍ଗେ ନେବ। ହଁ ବୋ। ଶୁନ୍ ତ, କେନ୍ତା ହେଲା କହେମି, ମୋର୍ ନାତି ଯାଉଥିଲା ଭୋଟ ଦେଇ, ମତେ ଏଖାନେ ନେ ରେ ବୋଲି ବିରଝି କରି ପଲାଲା, ଆଉ ମତେ କହଲା, ତୁଇ ଗଲେ ଏକା ଭୋଟ ଦେଲେ ଏକା ସରକାର ହେବା ବୋଇଲା। ବୋରେ। ମୋର୍ ଟିକେ ବାହା ଟିକେ ଧର୍, ମୁଇଁ ବି ଯିମି ଭୋଟ ଦେଇ ସକାଳୁ ସକାଳୁ। କାଇଁ ଚିନ୍ତା କରୁଛୁ? ସରକାର ଏଇଥର ଯେତେ ବୁଢା ଅପାରୁ ଏମାନଙ୍କୁ ଭୋଟ ଦେବାର ଲାଗି ଘରେ ବ୍ୟବସ୍ଥା କରିଛେ ବୋ, ମୁଇଁ ଫୋନ କରିଦଉଛେ। ଆଇବେ ତୋତେ ଇନ ଭୋଟ ନେଇକରି ଯିବେ। କାଁ ବୋଲୁ, କାଁ ବୋଲୁ? ମତେ ଅପାରୁ ବୋଲୁଛୁ? ଏ ବାବୁ, ନାତି, ଇହାଦେ ମୋର୍ ଦେନା ଘା ଧରିଦେ, ଦୁଇ କୋଶ ଭରଙ୍ଗ ଭରଙ୍ଗ ମୁଇଁ ପଲେଇ ଯିମି। କାଣା ମତେ ଅପାରୁ ଭାବୁଛୁ? ହଉ ଚାଲ୍। ଇଆଡ଼େ ବାବୁ, ଇ ହାତୀ ବାବୁ। ଇ ଗୋଡ଼ି ଟିକେ ଲାଗି ବୋଲିକରି। ନା, ନା, ଇହାଦେ ବି କିନି, ମୁଇଁ ଦୁଇ କୋଶ ଭରଙ୍ଗ ଭରଙ୍ଗ ପଲେଇ ଯିମି। ବୁଝିଲୁ? ଚାଲ୍, ଚାଲ୍, ଚାଲ୍। ଚାଲ୍, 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 ଚାଲ୍।